ଜୟ ମା ସମଲେଇ। ମୋର୍ ୟୁଟ୍ୟୁବ୍ ପରିବାରକେ ମୋର୍ ଜୁହାର। ତ ଆଜି ଆମେ ଯାଉଛୁ ନରସିଂହନାଥ ମୋର୍ ଟ୍ରାକ୍ଟରକେ ପୂଜା କରବାର୍ ଲାଗି। ମୋର୍ ପୁତୁରା ପିଲା, ମୁଇଁ, ମୋର୍ ବାପା ଆର୍ ମୋର୍ କାକା କରି ଆମେ ଯାଉଛୁ ନରସିଂହନାଥ ନିକେ। ତ ଆମେ ନରସିଂହନାଥ ପହଞ୍ଚିଲେ କେନ୍ତା କେନ୍ତା ପୂଜା କରମୁ ଯେ ମୁଇଁ ସବୁ ଭିଡ଼ିଓରେ ଦେଖାମି। ତ ଆମେ ଯିମା ଏଛିନି ନରସିଂହନାଥ। ଆମେ ଏଟା ନରସିଂହନାଥ ପହଞ୍ଚିନୁ ଏଛିନି। ନରସିଂହନାଥ ନିକେ ଯେତେବେଲେ ବି ଆସ୍ବ ବେଲେ ବି ନରସିଂହନାଥ ଆମର୍ ଭିଡ଼ ରହେସି, ଭଲ୍ ଲାଗ୍ସି। ସବୁ ଲୋକମାନେ ଆନନ୍ଦ ମନାଉଛନ୍, ପୁରା ଘର ଘର ଲାଗୁଛେ। ଭଲ୍ ବି ଲାଗ୍ସି, କାଣା ଏମିତି ପୂଜା କରି ଆଏବାର୍ ଲାଗି, ମନ୍ଦିର୍ ଫନ୍ଦିର୍ ଲାଗି। ଏଟା ନରସିଂହନାଥର ସିଂହଦ୍ୱାର ଆଏ। ମୁଇଁ ଏଟା ନରସିଂହନାଥ ଆଇଛେଁ ଭିତର୍ ଆଡ଼କେ ସେ ପୂଜା ସାମଗ୍ରୀ ଘିନବାର୍ ଲାଗି। ଏନ ପୂଜା ସାମଗ୍ରୀ ମିଲସି ବୋଲି କହିଲେ ବୋଲେ ଏନକେ ଆଇଛେଁ ମୁଇଁ ଏଟା। ପୂଜା ସାମାନ ଟିକେ ଦିଅ। କେନ୍ତା ନେବ? ଏଇଟା 100, ଏଇଟା 50। ଗାଡ଼ି ପୂଜା କର। ଗାଡ଼ି ପୂଜା। ଗାଡ଼ି ପୂଜା। ଆମର୍ ଗାଡ଼ି ପୂଜା କରବାଟା ଷ୍ଟାର୍ଟ ହେଲାନ, ବାମୁନ୍ ଆଜ୍ଞା ବି ଆସ୍ଲେନ ଏଟା। ଆଦେ, ଆଦେ। ସାମଗ୍ରୀ ମାନେ ମୁଇଁ ଏଟା ସବୁ ଦଉଛେଁ, ମୋର୍ ବାପା ଦେଖିଲେ ଏଟା। ଇଥି ବାନ୍ଧି ଦେଇଥୁନ୍ ତ। ହଁ? ଆମେ ଏନେ ପୂଜା କରି ସାରଲୁନ, ଆଉ ଗାଡ଼ିକେ ଏଇଖିନି ଲେମ୍ବୁ ଚେପାମା ଗାଡ଼ିଥି। ଗାଡ଼ି ଲେମ୍ବୁ ଚେପେଇ ସାରଲା ପରେ ମୁଇଁ ଗାଡ଼ିକେ ନେଇକରି ଆଗରେ ସାଇଡ଼୍ରେ ରଖଲି, ଏନେ ମନା କଲେ ଗାଡ଼ିକେ ହକଲ୍ ଟିକେ ନି ରଖ ବୋଲିକରି, କାଣା କି ଗାଡ଼ି ମାନେ ଆନା ଜାନା ହେବା ବେଲେ ଭିଡ଼ ହେଇଯିବା ବୋଇଲେ। ଠିକ୍ ଅଛେ ବୋଇଲେ ମୁଇଁ ଗାଡ଼ି ଲେମ୍ବୁ ଚେପିକରି ସାଇଡ଼୍ରେ ରଖସି। ଗାଡ଼ିକେ ଆନିକରି ମୁଇଁ ତରା ଗୁଟେରେ ରଖିଲିନ। ଆର୍ ଇନ ନଜାରା କେନ୍ତା ଦିଶୁଛେ ଦେଖୁନ୍, କେନ୍ତା ମସ୍ତ ଦିଶୁଛେ ପୁରା, ମୌସମ ବି ଭଲ୍ ହେଇଛେ। ଆଇସ୍କ୍ରିମ୍ ଦୁକାନ୍କେ ଦେଖିନି ବେଲେ ଆଇସ୍କ୍ରିମ୍ ଟେ ଖା ଖା ବାଗିର୍ ଲାଗଲା ବେଲେ ମୁଇଁ ଖାଇଦେସି ବୋଇନି ଆର୍ ଗୁଟେ ଖାଇଦେନି। କାଣା କି ସେ ଆମର୍ ବାବୁ, ମୋର୍ ବାପା, ମୋର୍ କାକା କରି ସିଆଡ଼େ ବୁଲୁଛନ୍। ମୋର୍ ବାବୁ କାକା ସାମାନ୍ ଘିନ୍ମୁ ବୋଲି କହେଲା ବେଲେ, ବାବୁ ଲାଗି ସାମାନ୍ ଘିନୁଥିନି ବେଲେ ମୁଇଁ ଆଇସ୍କ୍ରିମ୍ ଖାଇକରି ମଜା କରସି ବୋଇନି, ଆର୍ ମୁଇଁ ଆଇସ୍କ୍ରିମ୍ କେ କେନ୍ତା ଖାଉଛେଁ ଯେ ଦେଖୁନ୍। ତ ସଭେ ପଲେଇ ଆସ୍ଲେନ, ସେମାନେ ବି ନାସ୍ତା ନାସ୍ତା କରିକରି ପଲେଇ ଆଇଲେ। ଆମର୍ ବାବୁ ବି କାଣା କାଣା ଘିନିକରି ପଲେଇ ଆଇଲା। ବେଲେ ଆମେ ଇହାଦେ ଏଇଛିନୁ ଘରକେ ଯିମୁନ, ଆମର୍ ଇନୁ ସରଲାନ ସବୁ। ତ ମୁଇଁ ଗାଡ଼ି ପୂଜା କରିକରି ପଲେଇ ଆଇଲିନ ଏଇଛିନି ନରସିଂହନାଥ ନୁ, ଘରକେ ମୁଇଁ ଆନିନ। ବେଲେ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ମୋର୍ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଆମେ ଏଇଛିନି ଦେଖା ହେମା ଆଉ ଗୁଟେ ଭିଡ଼ିଓରେ।